ଆଉ ଯେନ୍ ମିଠା ଲାଗୁଛେ, କାଣା କହେମି ହୋ। ଥୁଥନା ନୁ ଲାଲ୍ ଟିପି ଯିବା, ନୁନ୍ ମିର୍ଚା ଟିକେ। ବାଗୋ। So hello friend, welcome to my vlog. ତ ଆଜି ଆଇଛୁଁ ଇଟା, ଆଜି ଆଇଛେଁ, ମାନେ ଆଇଛୁଁ ନି, ଆଇଛେଁ, ଏକଲା ଆଇଛେଁ। ମାମା ଘରେ ଝୁରି ମାରୁଛନ୍ ତ ବନ୍ଦ ନେକା, ବେଲେ ମୁଇଁ ଏକଲା ପଲେଇ ଆଇଛେଁ କୁସୁମ୍ ଖାଇ। ଇହାଦେ କୁସୁମ୍ ଗଛ୍ ଦେଖ, ଧୁପାଟ କୁସୁମ୍ ହେଇଛେ, ଦିଖୁଛେ ତମକୁ ଗଛେ ଦିଖବାର୍ ନି, ଲେକିନ୍ ମୁଇଁ ପାଖ୍କେ ଯାଇକରି ତମକୁ ଦେଖାମି। ତ ଚଲ କୁସୁମ୍ କୁସୁମା ତୁଲସି, ଆଉ ମୁଇଁ ଯେତେ ମାନେ ତୁଲି ତୁଲା କରି ଉତରସି ଖାଇଲା ବେଲେ ଦେଖବ। ତ ଚଲ ମୁଇଁ ଭିଡିଓକେ ଇନା ବନ୍ଦ କରୁଛେଁ, ଭିଡିଓ ଥି ଆଗଦି ବନିତା ହେଲା। ତ ଚଲ ମୁଇଁ କୁସୁମ୍ ତୁଲି କରି ଉତରୁଛେଁ ଗଛ। ତ ସିଧା ଇଟା ମୁଇଁ କୁସୁମ୍ ତୁଲସିଁ, ତୁମେ ଗଛ ଚଢୁଛେଁ, ଏକଲା ଏକଲା ଅଛେଁ ତ ବେଲେ ଭିଡିଓ କରବାର୍ ଲାଗି କେହି ନିନ ବେଲେ ଇଟା ନିଜେ ଷ୍ଟାଣ୍ଡ ଗୁଟେ ଲଗେଇଛେଁ ମାଟ୍ ଢିଣେତି, ଆଉ ସିଧା କୁସୁମ୍ ତୁଲୁଛେଁ। ଆଉ ଆଦେ ନୁନ୍ ମିର୍ଚା ଅଛେ, ତୁଲମି, ଆଉ ସିଧା ଖାଏମି। ତ ଚଲ ମୁଇଁ କୁସୁମ୍ ଗଛ ଚଢୁଛେଁ, କୁସୁମ୍ ତୁଲି କରି ଉତରୁଛେଁ, ହେଲା ଗଛେ। ତ ଦେଖ କେତେ କୁସୁମ୍ ମୁଇଁ ତୁଲି ପକାଲି ଏକ ଗାତି। ସିଧା ଏକ ଗାତି ଦେଖ କେତେ କୁସୁମ୍ ତୁଲି ପକାଲି। ତ ଚଲ ଏଖେନ୍ ମୁଇଁ ଖାଏମି ଆର୍ ସିଧା ତମକୁ ଟେଷ୍ଟ ବତାମି କେତେ ମିଠା ଅଛେ ଯେ। କୁସୁମ୍ ଖାଇଲି ତ ବହୁତ ମିଠା ଅଛେ, ଦେଖ କେତେ କୁସୁମ୍ ଅଛେ ଯେ। ବହୁତ ଗଛେ କା କେତନି କେତେ କୁସୁମ୍ ଅଛେ। ବହୁତ ସାରା ଫଲିଛେ। କାଁ କରବ, ଏଖେନ୍ ମୁଇଁ ଏତେ ତୁଲମି ବେଲେ ଖାଏବା କିଏ? ତ ଚଲ ସିଧା କୁସୁମ୍ ଖାଇକରି ଦେଖଉଛେ ତମକୁ, ହେଲା। ତ ଟେଷ୍ଟ ବତଉଛେ। ତ ଚଲ ମୁଇଁ ଭିଡିଓକେ ଇନା ବନ୍ଦ କଲି, ଭିଡିଓ ବନ୍ଦ କଲି ମାନେ କି ଭିଡିଓ ଥି ତମେ ଲାଗିଥ, ହେଲା। ତ ଚଲ ଖାଏସି ଆର୍ ଟେଷ୍ଟ କରି କରି ବତଉଛେ ତମକୁ। ତ ଇଟା ଏଖେନ୍ କୁସୁମ୍ ଟେଷ୍ଟ କରୁଛେଁ ମୁଇଁ। କହ। ମିଠା ତ ଲାଗୁଛେ ଯେ। ଏକ ନମ୍ବର, ବହୁତ ମିଠା ଅଛେ। ଆଉ ଗୁଟେ ଖାଏଛେଁ, ରୁକ। ବହୁତ ବଢ଼ିଆ। କେତେ ମିଠା ଅଛେ। ଏ ମୋର୍ ଦାଦା ଘରର୍ ଗଛ୍ ଏ। ଆମେ ଯେନ୍କି ଯାହାର୍ ଘର୍ ଆଏ, ମୋର୍ ମାମା ଘର। ମୋର୍ ମାମା ଘରର୍ ଗଛ୍ ଏ ଏଇଟା କୁସୁମ୍ ଗଛ୍ ତ। ତାକର୍ ଜମିନ୍ ଏ ଦେଖ। ତ ଏଇଟା ବସିକରି ଏଇନା ଖାଉଛେଁ। ବହୁତ ବଢ଼ିଆ ଲାଗୁଛେ। ଏକ ନମ୍ବର। ବାଗୋ। ମୋର୍ ଚଟକା ବି ନି ପଡ଼ବାର୍ ପରେ। ଆଉ ଆଉ ତମର୍ ଆଡ଼ୁ ଧର, ମୁଇଁ ତମର୍ ଲାଗି ବି ଇଟା ଦଉଛେଁ, ଧର, ଇଟା ଖାଇ ପକା। ଆଉ ତମରଟା ମୁଇଁ ଖାଇଲି ମାନେ ତମେ ଖାଇଲା ସାଙ୍ଗେ ସମାନ, ଆଉ କାଣା କହିବି, ଚଲ। ତ ଆମେ ଖାଇ ଖୁଆ ସାରିଛେଁ, ଆଉ ଭିଡିଓ ଥି ତମକୁ ଗଛ୍ ଚଢ଼ମି ଆଉ ଥରେ ତୁଲମି ଆଉ ଦେଖାମି। ତ ଚଲ ମୁଇଁ ଭିଡିଓକେ ଇନା ବନ୍ଦ କରୁଛେଁ। ଗାଁ ଥି ରହେବାର୍ ଲେନ୍ ଗୁଟେ ଫାଇଦା, ସବୁ ଫଲ୍ ଫ୍ରୁଟ୍ ଜଙ୍ଗଲିଆଟା ଖାଇ ପାରବ। ଆର୍ ଯେନ୍ ମିଠା ଲାଗୁଛେ, କାଣା କହେମି ହୋ। ଥୁଥନା ନୁ ଲାଲ୍ ଟିପି ଯିବା, ନୁନ୍ ମିର୍ଚା ଟିକେ। ବାଗୋ। ହାୟ, କହ। ଖରା ଯେନ୍ ପଡ଼େ ଦଉଛେ କି ନି, ଝାଲ୍ ବାହାରି ଯାଉଛେ। ଆର୍ ଏବେ ନୁନ୍ ମିର୍ଚା। ଯେ ଯେ ଦେଖୁଛ କି ନି, ଥୁଥନା ନୁ ଲାଲ୍ ଟିପି ଯିବା। ଯେନ୍ତା ଲାଗୁଛେ ହେଲା, ମିର୍ଚା ବି ଦେଖି ଆଇନ ଯେ, ଆଉ ମୁଇଁ ବି ଇଟା ଥୁସାନ୍ ପକଉଛେ, କାଁ କର୍ମା କହ, ବହୁତ ଦିନ ବାଦ୍ ଇଟା କୁସୁମ୍ ଖାଉଛେଁ ତ, କମ୍ ସେ କମ୍ 7-8 ବରଷ ହେଇଗଲାନ ନି ଖାଇଥି। ଚଲୋ, ଗଲା ବେଲେ ମୁଇଁ ଗଛ୍ ଚଢ଼ମି ଆଉ ତମକୁ ଭିଡିଓ ଦେଖାମି ହେଲା, ଗଛେ କେତେ ହେଇଛେ ଯେ କୁସୁମ୍। ତ ମୁଇଁ ଭିଡିଓକେ ଇନ ବନ୍ଦ କରୁଛେଁ। ତ ଏଟା ଗଛ୍ ଉପରେ ଚଢ଼ି ଗଲିନ, ଆଉ ତମକୁ ମୁଇଁ କୁସୁମ୍ ଦେଖଉଛେଁ, ଦେଖ କେତେ ହେଇଛେ ଯେ କୁସୁମ୍ ଦେଖ, ହାଁ। ଦେଖୁଛ କୁସୁମ୍ ଦେଖ କେତେ ହେଇଛେ ଯେ, ସବୁଆଡ଼େ ଯେନ୍ତି ଦେଖବ କୁସୁମ୍, କେତନି କେତେ କୁସୁମ୍, କେନ୍ତିଟା ଖାଇବ ଦେଖ, ଇଦିର୍ କୁସୁମ୍ ଦେଖ, ଇଦିର୍ କୁସୁମ୍ ସିଧା। ତଲେ ତ ବହୁତ ଖାଇଲି, ଏଖେନ୍ ଉପରୁ ଦେଖ ଟୁଲି ଟୁଲି ବଡ଼ ବଡ଼ଟା ଖାଉଛେଁ ଦେଖ, ବଡ଼ ବଡ଼ଟା। ଏନ୍ତା ମଜା ଲାଗୁଛେ, ତଲେ ଖାଇ ଖାଇ ବସି ବସି ଖରାରେ ଥକି ଗଲି, ଏଖେନ୍ ଗଛ୍ ଉପରକେ ଆସିକରି ଖାଉଛେଁ ଦେଖ। ଏକ ନମ୍ବର। ଗାଁ ସାରା ହେଲେ ଫେର୍ ଯେତେ କୁସୁମ୍ ଖାଇଲା ନି ସରେ। ଦେଖ, କେତେ କୁସୁମ୍ ଅଛେ, ଦେଖୁଛ ତ? କୁସୁମ୍ ଦେଖ ଖାଲି। କେତେ କୁସୁମ୍ ଖାଇବ କହ? ଯିଏ ଯେତେ ପାରଲା ସେତେ ଖାଇ ପାରଲ। ବଡ଼ ବଡ଼ କୁସୁମ୍ ତୁଲି ତୁଲି ଖାଉଛେଁ ଏଖେନ୍ ଗଛ୍ ଉପରେ ଗା। ତ ଭିଡିଓ ଯଦି ଭଲ୍ ଲାଗଲା, like, comment, share, subscribe please କରିଦେବ। ତ ମୁଇଁ ଇନା ଭିଡିଓକେ ବନ୍ଦ କରଲି ହେଲା। ତ ଆଗଦି ବନି ତ ଭିଡିଓ ଥି। ତ ଚଲୋ, ଏଖେନ୍ ମୁଇଁ ଗଛ୍ ଉପରୁ ଉତରବି, ଆର୍ ସିଧା ଘର୍ ଯିବି। ମତେ ଘର୍ ଯିବାର୍ ଲାଗି କଲ୍ ବି କଲେନ, କିଲା ଲାଇନ୍ ବି ବନ୍ଦ ନୁ, ତାମାନେ ଝୁରି ମାରି କରି ଭାଗଲେନ ତ। ତ ଚଲୋ, ସିଧା ମୁଇଁ ଘରକେ ଯାଉଛେଁ, ଇନା ଭିଡିଓକେ ମୁଇଁ ବନ୍ଦ କରୁଛେଁ। ଆଉ ଆଗଦି କାଁ କାଣା କରମୁ ଯେ ତମକୁ ଭିଡିଓ ଥି ଦେଖାମୁ ଆଉ କାଣା, କାଲ୍ ଘର୍ ଯିବାର ପ୍ରୋଗ୍ରାମ ତ କରିଛୁଁ। ତ ଚଲୋ, ଇନା ମୁଇଁ ଭିଡିଓକେ ବନ୍ଦ କରଲି ହେଲା।